ରାଧେ ରାଧେ। ଇଟା ଆମର୍ ମୋଦିପଡ଼ାରେ ଯଜ୍ଞ ହଉଥିଲା ଯେ ଇଟା ମୁଇଁ, ମୋର୍ ବହେନ୍ ଆଉ ମୋର୍ ଝି କରି ଯାଇଥିଲୁ। ଇଟା ଯଜ୍ଞ ଦେଖି ସାରଲା ପରେ ଆମେ ଭୁଜି ଖାଇ ଗଲୁ ଯେ ଏ ମା ଗୋ, କେତେ ଲାଇନ୍। ମତେ ଭୁକ୍ ଲାଗୁଥିଲା ଯେ ମୁଇଁ ଏଇ ଯେନ୍ ଭାତ୍ ଦଉଥିଲେ ହେ ଦାଦା ମାନଙ୍କୁ ଖାଲି ଦେଖୁଥିଲି। ଦେଖ, କେତେ ଲମ୍ବା ଲାଇନ୍ ଲାଗିଛନ୍ ଲୋକମାନେ ଭୋଗ ଖାଇବାର୍ ଲାଗି। ଇମାନେ ଭୋଗ ନେଇକରି ଆରାମସେ ବସିକରି ଖାଉଛନ୍ ସିଢ଼ିରେ। ଫାଇନାଲି ଆମେ ଆମର୍ ଲକ୍ଷ୍ୟସ୍ଥଳକେ ପହଞ୍ଚି ଗଲୁ। ଆମେ କେତେ ଉସତ ହଉଛୁ ଦେଖ, ଭୁଜି ଖାଇମୁ ବୋଲି। ଆମେ ଇଟା ପ୍ରସାଦ ଧରିକରି ଆଇଲୁ, ଆଉ ବସିକରି ଖାଇମୁ ବୋଲି ଜାଗାଟେ ଭଲଟା ଖୋଜିଛୁଁ। ଦେଖଲ, ଆମେ କେତେ ଖୁସି ଭୋଗ ଖାଇ ସାରଲା ପରେ ଇଟା ମୁଇଁ ହାତ୍ ଧୋଇ ଆସଲି। ଆଦେ ଦେଖ ମୋର୍ ହାତ୍। ଇଟା ମୋର୍ ଲୋହ୍ଲେ ବହେନ୍ ପ୍ରସାଦ ଖାଇ ସାରଲା ପରେ ବି ନେଇକେ ଡବଲ ଡବଲ ଖିରି ମାଗିକରି ଖାଉଥିଲା। ଆମେ ଭୋଗ ଖାଇ ସାରିକରି ଫେର୍ ଥରେ ଇଟା ଆଇଲୁ ବୈଠକି ଦେଖି। ବେଶୀ ନାଇଁ ଦେଖି ହୋ, ଟିକେ ଲେଖେ ଦେଖଲୁ, ଆଉ ଘରକେ ଯିମୁ ବୋଲି ବାହାରି ପଡ଼ଲୁ। ମୋର୍ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ଫଲୋଟେ କରିଦେବେ। Thank you.